ଅଟକ ଗୋ, ପାଲକ୍ ପନିର ଟିକେ ଚାଖି କରି ଯିବ। ହେନ୍ତା ତ ପନିରର ସବୁ ତୁନ୍ ତରକାରୀ ମତେ ଭଲ୍ ଲାଗ୍ସି, ବାକି ପାଲକ୍ ଶାଗ୍ ଟିକେ ମିଲିଛେ ବେଲେ ନିକେ ଇ ପାଲକ୍ ପନିର ଟିକେ ମୁଇଁ ସିଓର ବନାସି। ବେଲେ ସେଥିର ଲାଗି ମୁଇଁ ଇଟା କିଛିଟା ପାଲକ୍ ଆରୁ କାଜୁକେ ସିଝେଇ ଦେନି ଆରୁ ସେଟା ଥଣ୍ଡା ହେଇଗଲା ପରେ ବାଟି କରି ସେଟାକେ ରଖିଦେନି। ଆରୁ ଇଆଡ଼େ ଇଟା କଢ଼େଇ ଗୁଟେ ଥି ତେଲ୍ ଟିକେ ଦେନି ଆରୁ ସେଥିରେ ଜିରା, ଶୁଖା ମିର୍ଚା, ତେଜ୍ ପତର୍ ଆରୁ ହିଙ୍ଗୁ ଟିକେ ଦେଇକରି ଚଡ଼ଚଡ଼େଇ ଦେନି। ତାପରେ ସେଥି ଅଦା ଆରୁ ମିର୍ଚା ଛେଚଲାଟାକେ ଟିକେ ଦେଇକରି ଭାଜି ଦେନି। ସେଟା ଭାଜି ହେଇଗଲା ପରେ ବେସନ ଚାମଚେ ଦେଇକରି ସେଟାକେ ଟିକେ ଭାଜବାର୍ ଲାଗି ଛାଡ଼ିଦେନି। ଆରୁ ଇଟା ଇଆଡ଼େ ଦହି ଥି ଯେ ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ, ଜିରା ପାଉଡର, ଧନିଆ ପାଉଡର ଆରୁ ଗୁଟମରିଚ ପାଉଡର ଟିକେ ଦେଇକରି ଫେଟି କରି ସେଥିରେ ବେସନ ଭାଜି ହେଇଗଲା ପରେ ଦେଇଦେନି ଆରୁ ଦହିକେ ଟିକେ ଭାଜବାର୍ ଲାଗି ଛାଡ଼ିଦେନି। ଦହି ଭାଜି ହେଇଗଲା ପରେ ସେଥିରେ ବାଟି ରଖିଥିବାର ସେ ପାଲକ୍ ପେଷ୍ଟକେ ଦେଇକରି ସେଟାକେ କିଛି ଟାଇମ୍ ସିଝବାର୍ ଲାଗି ଛାଡ଼ିଦେନି। ଆରୁ ଇଟା ଇଆଡ଼େ ମୁଇଁ ପନିରକେ ଟିକେ ଭାଜି ଦଉଛେଁ। ତମେ ଚାହିଁଲେ ସାଧା କଞ୍ଚା ପନିର ବି ଦେଇପାରବ, ବାକି ମତେ ଟିକେ ନି ଭଲ୍ ଲାଗେ। ବେଲେ ହେଥିର ଲାଗି ମୁଇଁ ଇଟା ପନିରକେ ନୁନ୍, ଗୁଟମରିଚ, ମିର୍ଚା ଗୁଣ୍ଡ ଟିକେ ଦେଇକରି ଭାଜିଦେନି। ଆର୍ ଇଆଡ଼େ ଇଟା ସେ ପାଲକ୍ ଗ୍ରେଭିଟା ସିଝିଗଲାକେ ସେଥିରେ ନୁନ୍ ଟିକେ ଦେଇକରି ଭାଜି ରଖିଥିଲା ପନିରକେ ଦେଇଦେନି। ତାପରେ ସେଥିରେ ମୋର୍ ନ ଗୁରସର ସର୍ ଟିକେ ଥିଲା ଯେ ସେଟାକେ ଫେଟି କରି ଦେଇଦେନି। ଆର୍ କାଣା, ହେଇଗଲା ଯେ ଆମର୍ ପାଲକ୍ ପନିର ରେଡି। ତମେ ହେ ବନେଇକରି ଦେଖବ ତ କେନ୍ତା ଲାଗ୍ବା ଯେ।